ନମସ୍କାର, ଆପଣମାନେ ଦେଖୁଛନ୍ ସାଇ ଭାଇ ସୋସିଆଲ ୱାର୍କର ୟୁଟ୍ୟୁବ୍ ଚ୍ୟାନେଲ୍। ଆଉ ବର୍ତ୍ତମାନ ମୁଇଁ ଯାଉଛେଁ କଣ୍ଟାବାଞ୍ଝିରୁ ତୁରେକେଲା ଯିବା ରାସ୍ତାରେ। ଆର୍ ଆପଣମାନେ ଦେଖିପାରୁଥିବେ, କଣ୍ଟାବାଞ୍ଝିରୁ ଟିକେ ବାହାରଲା ପରେ ଯେନ୍ଟାକି ନୂଆ ନୂଆ ତିଆରି ହଉଛେ ଆମର୍ କୋର୍ଟ, କଣ୍ଟାବାଞ୍ଝି କୋର୍ଟ, ଆଉ ତାର୍ ଆଗକୁ ଟିକେ ଗଲେ ଫାୟାର ଅଫିସ୍ ଅଛେ, ତାର୍ ସାଙ୍ଗେ ସାଙ୍ଗେ ଗୁଟେ ବସ୍ ଷ୍ଟେସନ୍ ବି ସେ ଜାଗାରେ କିନେ ତିଆରି ହଉଛେ। ତ ସେହି ସାମ୍ନା ମିନିମମ୍ 100 ୟା 50 ମିଟର ଦୂରରେ ଆପଣମାନେ ଦେଖିପାରୁଥିବେ, ଯେନ୍ଟାକି ଆମର୍ ଦେଶର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଉ ଆମର୍ ଓଡ଼ିଶାର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଗୁଟେ ବୋର୍ଡ଼ ଲାଗିଛେ। ଆର୍ ଇ ରାସ୍ତାରେ ଅନେକ ଅଫିସର ଯାଉଛନ୍, ବ୍ଲକକେ ଯାଉଛନ୍ ସମସ୍ତେ, ତହସିଲଦାର ଆଜ୍ଞା ବି ଯାଉଛନ୍, ବିଡିଓ ସାର୍ ବି ଯାଉଛନ୍, ଆର୍ ଅନେକ ବ୍ଲକ କର୍ମଚାରୀମାନେ ଯାଉଛନ୍। କିନ୍ତୁ କାହାର ନଜର ବି ବୋଧେ ଇ ବୋର୍ଡ଼ର ଉପରେ ନି ପଡ଼ବା। ବହୁତ ଦୁଃଖର କଥା ହେ ବା ଲାଜର ବି କଥା ହେ ଯେ ଇ ବୋର୍ଡ଼ ତ ଲଗେଇ ଦେଇଛନ୍, କିନ୍ତୁ ବୋର୍ଡ଼ ପ୍ରତି କାହାର ଧ୍ୟାନ ନେଇ ନା। ଦେଖୁନ୍, ପୁରା ହାଇୱେ ରୋଡ଼ରେ ଏଇଟା ଆକ୍ସିଡେଣ୍ଟ ହେବାର ବି ଚାନ୍ସ ଅଛେ। ପୁରା ବୋର୍ଡ଼ଟା ପୁରା ତଲକେ ପଲେଇ ଆସିଛେ। ଆପଣଙ୍କୁ ମୁଇଁ ପୁରା କରିବ ଦେଖାବା ଲାଗି ଚାହୁଁଛେ ମୁଇଁ। ଆର୍ ଇ ପ୍ରକାର ନ୍ୟୁଜ୍ ମାନେ ଆମକେ ଯଦି ଦେଖାମା ବେଲେ କିଛି ରାଜନୀତି ଲୋକମାନେ ଅଛନ୍, ଯେନ୍ ମାନେ କି ଆମକୁ ବିରୋଧ କରୁଛନ୍। ଦେଖୁନ୍, ପୁରା ରୋଡ଼କେ ଲାଗିକିନା ଅଛେ। କେତେବେଲେ ବି ରାତିର୍ ବେଲେ ହଉ କି ଦିନର୍ ବେଲେ ଆକ୍ସିଡେଣ୍ଟ ହେବାର ପୁରା 100ରୁ 1000% ଚାନ୍ସ ଅଛେ। ପୁରା 100% ଚାନ୍ସ ଅଛେ, ଆକ୍ସିଡେଣ୍ଟ ହେବାର ପୁରା 100% ଚାନ୍ସ ଅଛେ। ଆପଣମାନେ ଦେଖିପାରୁଥିବେ। ଦେଖୁନ୍, ଆପଣମାନେ ଏଇଟା ଦେଖିପାରୁଥିବେ, ବହୁତଟି ଗାଡ଼ି ମଟର ମାନେ ଆସୁଛେ, ବହୁତ ବଡ଼ ବଡ଼ ଗାଡ଼ି ମାନେ ବି ଆସି, କିନ୍ତୁ ରୋଡ଼ର କେତେ କରିବରେ ଅଛେ ଦେଖୁନ୍ ଇ ବୋର୍ଡ଼। କେତେବେଲେ ବି କେନ୍ ଆକ୍ସିଡେଣ୍ଟରେ ମରି ଯାଇପାରନ୍। ତ ଏଣୁକରି ମୁଇଁ ପ୍ରଶାସନକେ ମୁଇଁ ରିକ୍ୱେଷ୍ଟ କରୁଛେଁ, ସାଇ ଭାଇ ସୋସିଆଲ ୱାର୍କର ଅନୁଷ୍ଠାନ ତରଫରୁ, ଯେ ଜଲ୍ଦି ସେ ଜଲ୍ଦି ଇ ଯେନ୍ ବୋର୍ଡ଼ ଅଛେ, ଇ ବୋର୍ଡ଼କେ ସିଧା କରାଯାଉ ଆର୍ କର୍ମଚାରୀମାନକେ ପଠେଇ କରି ତାର୍ କାମ କରାଯାଉ। Thank you so much. ଧନ୍ୟବାଦ।